ହେଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସମସ୍ତେ? ଆଶା କି ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ସକାଲର୍ ଦିନ ଆଜି ମୋର୍ କିଛି ଇ ହିସାବେ ଷ୍ଟାର୍ଟ ହେଲା, ମାନେ ସକାଲୁ ଉଠିକିନା ପହେଲା ମୁଇଁ ଇଟା ନୋଟ୍ସ ଲେଖୁଛେଁ, ତାର୍ ପରେ ଗାଧି ପାଧିକିନା ଆଜି କଲେଜ ବି ଯିବାର୍ ଅଛେ। ତ ଫାର୍ଷ୍ଟ ମୁଇଁ ଇଟା ଯେତେ ମୋର୍ ନୋଟ୍ସ ପଡ଼ିଥିଲା, ତ ଇଟା ମୁଇଁ ଲେଖି ଦଉଛେଁ। ରାତିରେ ଅଲରେଡ଼ି ସବୁକେ ଥରେ ଥରେ ରିଭିଜନ୍ କରିଦେଇଥିଲି। ଯେନ୍ ଯେନ୍ଟା କଲେଜରେ ପଢ଼ା ହେଇଥିଲା, ସେଟା ସବୁ ଗଲେ ଫେର୍ କ୍ଲାସ୍କେ କିନି ପ୍ରିଭିୟସ୍ କ୍ଲାସ୍ର ସବୁ କିଛି ପଚରା ହେସି, ତ ଟିକେ ଟିକେ ସବୁକେ ଦେଖିଦେଲି ରାତି। ଆଉ ରାତି ଟାଇମ୍ ନାଇଁ ହେଲା ଆଉ ଲେଖବାର୍ ଲାଗି, ଝୁମରା ଲାଗୁଥିଲା ବେଶୀ। ତ ଭାବଲି କି ବଢ଼େ ପୁରୁ ଉଠିକିନା ଲେଖ୍ଲେ ମାନେ ଅକ୍ଷର ବି ଭଲ୍ ହେସି ଆଉ ଲେଖବାର୍ ଲାଗି ବି ଇଚ୍ଛା ଲାଗ୍ସି। ତ ଇଟା ସକାଲୁ ଉଠିକିନା ମୁଇଁ ନୋଟ୍ସ ସବୁ କମ୍ପ୍ଲିଟ୍ କରିଦେଲି। ତାର୍ ପରେ ଗଲି ମୁଇଁ ଗାଧି, ଗାଧି ପାଧିକିନା ଆସ୍ଲି। ଇଆଡ଼େ ଟାଇମ୍ ବି ମୋର୍ ହେଇଯାଇଥିଲାନ, ମାନେ ପାଖାପାଖି ହେଇଯାଇଥିଲାନ। ତ ଇଟା ମୁଇଁ ବାହାରୁଛେଁ ଫିଲହାଲ୍। ଆଉ ସକାଲୁ କିନି ଗାଧଲେ କେନ୍ତା କି ଗୁଟେ ଫ୍ରେଶ୍ ଟାଇପ୍ର ଲାଗ୍ସି, ସେଥିର୍ଲାଗି ମୁଇଁ ସକାଲୁ ସକାଲୁ ହିଁ ଗାଧି ଦେସି। ଆଉ କଲେଜ ନାଇଁ ଯାଉଥେଁ ଯେତେବେଲେ, ସେତେବେଲେ ବି ପୁରା 5 ବଜେନୁ ଉଠିକିନା ଫାର୍ଷ୍ଟ ଗାଧି ପାଧିକିନା ତେଥରୁଁ ନାସ୍ତା କରେ, ମତେ ଭଲ୍ ଲାଗେ। ଆଉ ଦିନେ ଦିନେ କିନି ଚେଞ୍ଜ ବି ହେଇଯାଏ ଟାଇମ୍ ଟେବୁଲ୍। ଯେନ୍ ଦିନ ଦେହ ଖରାପ୍ ଥିବା ତ ଇଚ୍ଛା ନାଇଁ ଲାଗେ ଗାଧବାର୍ ଲାଗି, ଲେକିନ୍ ବାଧ୍ୟ ଗାଧି ଦେସି 1-2 ବଜେ ଆଡ଼କେ। ଆଉ ମୁଇଁ ଦିନେ ଦିନେ ନା ପୁରା ମୋର୍ ଟାଇମ୍ ଟେବୁଲ୍ ବନେଇ ଦେସି ଆର୍ ପୁରା ଆକ୍ଟିଭ୍ ଥିସି କି ସକାଲୁ ଉଠିକିନା ଫାର୍ଷ୍ଟ ବ୍ୟାୟାମ୍ ଫ୍ୟାୟାମ୍ କର୍ମି, ଏକ୍ସରସାଇଜ୍ କର୍ମି, ତେଥରୁଁ ଗାଧି ଯିମି, ଆସ୍ଲେ ଖାଏମି, ହେନ୍ତା ବୋଲିକରି ପୁରା ଭାବି ଦେଇଥିସି, ପୂଜା ପୂଜି କର୍ମି, ଇଏ ସିଏ। ବାକି ସେଟା 4 ଦିନ୍ କି 5 ଦିନର୍ ଲାଗି ଖାଲି ଥିସି, ଆଉ ଫେର୍ ଭୁଲି ଯାଏସି ସେ ଜିନିଷ୍କେ। ଯେନ୍ତା କି ଦେଖ, ଯେତେବେଲେ ମୁଇଁ କଲେଜ୍ ନାଇଁ ଯାଉଥାଇ, ସେ ଟାଇମ୍କେ କିନି ମାନେ ସକାଲୁ ଉଠିକିନା ଫାର୍ଷ୍ଟ ଏକ୍ସରସାଇଜ୍ କରିକିନା, ଗାଧି ପାଧିକିନା ଆସିକିନା ପୂଜା କରେଁ, ତାର୍ ପରେ ଯାକିର୍ ଖାଏଁ। ବାକି ଇହାଦେ ଟାଇମ୍ ଟେବୁଲ୍ ସବୁ ଚେଞ୍ଜ ହେଇଗଲା। ଦେଖ, କଲେଜ୍ ଯେନ୍ ଦିନୁ ଗଲା ଦିନ ପହେଲା ଉଠୁଛେଁ, ତାର୍ ପରେ ପଢ଼ାପୁଢ଼ି ଟିକେ କରୁଛେଁ, ତେଥରୁଁ ଟାଇମ୍ ହେଇଯାଉଛେ ବେଲେ ଗାଧି ପାଧିକିନା ସିଧା କଲେଜ୍ର ଲାଗି ବାହାରୁଛେଁ। ଆଉ ବେଶୀ ଟାଇମ୍ ନାଇଁ ମିଲବାର୍ ସବୁ ଜିନିଷ୍କେ ଟାଇମ୍ ଦେବାର୍ ଲାଗି। ବାକି ଭାବୁଛେଁ କି ଏଥର ବଢ଼େ ପୁରୁ ଉଠ୍ମି ବୋଲିକିରି, ଲେକିନ୍ କାଁ କରବ, ରାତି ବେଶୀ ଲେଟ୍ ତକ୍ ପଢ଼ଲେ କିନି ସକାଲୁ ଉଠି ନାଇଁ ବନେ, ସେଥିର୍ ଲାଗି ନାଇଁ ଉଠିପାରେ। ତ ଇଟା ମୁଇଁ ଦେଖ ବାହାରିଲି ନ। ଆଉ ଯେନ୍ତା କି ତମକୁ ମାନଙ୍କୁ କହେସି, ଯେତେ ସିମ୍ପଲ୍ ଲୁକ୍ରେ ଯିବ ନା, ସେତେ ଆଟ୍ରାକ୍ଟିଭ୍ ଦିଶବ। ଆଉ ମୋର୍ ଡ୍ରେସିଂ ସେନ୍ସ କେନ୍ତା ଜାନିଛ? ମାନେ ଯେନ୍ତା ଡ୍ରେସ୍କେ ହେନ୍ତା ଷ୍ଟାଇଲ୍ କରବାର୍ କଥା। ଯେନ୍ତା କି ଗାଉନ୍ ଉନ୍ନି ପ୍ୟାଣ୍ଟରେ ନର୍ମାଲ୍ ବେନି ହେବ କିମ୍ବା ମଝି ସିତା ହେଇକରି ବେନି ହେବ ବେଲେ କିନି ବହୁତ ସୁନ୍ଦର ଦିଶସି। ଆଉ ଜିନ୍ସ ପ୍ୟାଣ୍ଟ ଡ୍ରେସ୍ରେ ମାନେ ଖୁପା ହେବ ୟା ଫିର୍ ଟିକେ ଷ୍ଟାଇଲ୍ ବାଲା ବନ୍ ବନାବ ବେଲେ ବହୁତ ସୁନ୍ଦର ଦିଶସି। ମାନେ ଯେନ୍ତା ଡ୍ରେସ୍କେ ହେନ୍ତା ଷ୍ଟାଇଲ୍ କରବାର୍ କଥା। ଆଉ କଲେଜ ଟାଇମ୍ରେ କିନି ବେଶୀ ଷ୍ଟାଇଲ୍ ମାରିକରି ନାଇଁ ଯିବାର୍ କଥା। କାଁ କରି ବେଲେ ଜାନିଛ, ବହୁତ ଲୋକ୍ ଥିବେ କଲେଜରେ, ସବକରର୍ ଅଲଗା ଅଲଗା କଥା, କିଏ କାଣା କହେବା କାଣା, ହେନ୍ତା ମୁଇଁ ଭାବିକିନା କିନି ବେଶୀ ଷ୍ଟାଇଲ୍ ନାଇଁ କରେ। ଆଉ ପସନ୍ଦ ନାଇଁ ଲାଗେ ହେଲା, ସବୁବେଲେ ସିମ୍ପଲ୍ ଲୁକ୍ରେ ରହେବାର୍ ଲାଗି ଚେଷ୍ଟା କରସି। ଲେକିନ୍ କାଁ କରବ, କେତେଟା ଏନ୍ତା ଲୋକ୍ ଅଛନ୍ ଯେନ୍ ମାନେ କି ସିମ୍ପଲ୍ ଲୁକ୍ରେ ମୁଇଁ ଥିସି ତ ହେବେ ବି ମତେ କହୁଥିସନ୍ କି କେତେ ଷ୍ଟାଇଲ୍ ମାରିକିନା ଆଉଛେ, ଏନ୍ତା ସେନ୍ତା ବୋଲିକିନା। ତ ଛାଡ଼, ହେନ୍ତା ଲୋକର୍ କଥାକେ ମତେ ଧରବାର୍ ନାଇଁନ। ଆଉ ଇଟା ଫିଲହାଲ୍ ମୁଇଁ ବାହାରି ଗଲିନ, ଆଉ ଇଟା ମୋର୍ ଉନ୍ନି ଚୋତା ଚୋତି ଚାଲିଛେ। ଆଉ ଦେଖ, ଆଜି ସକାଲୁ ମୋର୍ ଦେହେ ପୁରା ଫିଟ୍ ଫାଟ୍ ଏକଦମ୍ ପୁରା ମୁଇଁ ସୁନ୍ଦର ଥିଲି ହେଲା। ତାର୍ ପରେ ମୁଇଁ ଯେତେବେଲେ କଲେଜ୍ ନୁ ଆସ୍ଲି, ମୋର୍ ଦେହେ ଆଉ ଟିକେ ଖରାପ୍ ହେଇଗଲା। କେନ୍ତା ଯେ କେଜାନେ, ଖରା ଆଜ୍ ବହୁତ କରୁଥିଲା, ସେଥିର୍ ଲାଗି ସାୟଦ୍ ମୋର୍ ଦେହେ ଖରାପ୍ ହେଲା। ତାର୍ ଭିଡ଼ିଓ ବି ମୁଇଁ ଆପଣମାନଙ୍କୁ ଦେଖାମି। ତ ଇଟା ଫେର୍ ମୋର୍ ଅଧା ନୋଟ୍ସ ରହିଯାଇଥିଲା, ତ ଭାବଲି କି ମା ଖାନା ବନାବାର୍ ତକ୍ ମୁଇଁ ମୋର୍ ନୋଟ୍ସ ଅଧା ସାରିଦେସି ବୋଲିକିନା। ଆଉ ଅଧା ଲୋକ୍ ନାଇଁ କହେସ କାଏଁ କି ଖାଲି ଭିଡ଼ିଓ ବନଉଛ, ଡାନ୍ସ କରି ଯାଉଛ, ପଢ଼ାପୁଢ଼ିକେ କିଛି ଟାଇମ୍ ଦେବା ନାଇଁ, ହେନ୍ତା ନୁହେଁ ସେ। ମୁଇଁ ଖାଲି ଭିଡ଼ିଓ ନାଇଁ ବନାଏ, ଯେନ୍ ଟାଇମ୍ରେ ମୁଇଁ ପଢ଼୍ସି ସେ ଟାଇମ୍ରେ ମୁଇଁ ଭିଡ଼ିଓ ନାଇଁ ବନାଏ, ସେଥିର୍ଲାଗି ଆପଣମାନେ ନାଇଁ ଦେଖି ମତେ କେତେ ଟାଇମ୍ କାଣା ପଢ଼୍ସି ବୋଲିକିରି। ଲେକିନ୍ ମୁଇଁ ସବୁ ଜିନିଷ୍କେ ମ୍ୟାନେଜ୍ କରସି, ଜାନିଛ ତ, ପଢ଼ାକେ, ଡାନ୍ସକେ, ସବୁଥିକେ ମ୍ୟାନେଜ୍ କରବାର୍ ଲାଗି ଚେଷ୍ଟା କରସି। ତ ଫିଲହାଲ୍ ମୋର୍ ଖାନା ବାନା ମୁଇଁ ସବୁ ପ୍ୟାକିଂ ଫ୍ୟାକିଂ କରିକିନା ଇଟା ନେଇଥିଲି ମୁଇଁ ମାମିକେ। ମାମିକେ ତାକର୍ ଘରନୁ ଇଟା ମୁଇଁ ବସାଲି, ଆଉ ଆମେ ଯାଉଛୁଁ ଫିଲହାଲ୍ କଲେଜ୍। ତ ସ୍କୁଟି ମୁଇଁ ଯେନ୍ତା କି ଜାନିଛ ତମେ ମାନେ, ଚେରବଙ୍ଗଲାରେ ରଖ୍ସି ଆଉ ବସ୍ରେ ଯାଏସି। ତ ଇଟା ମୁଇଁ ଫିର୍ଲା ବେଲର୍ ଭିଡିଓ ଏ। ଦେଖ, ସେନୁ କଲେଜନୁ ଯେତେବେଲେ ମୁଇଁ ଫିର୍ଲି, ମୋର୍ ଦେହେ ପୁରା ବହୁତ ଖରାପ ହେଇଯାଇଥିଲା, ମୁହଁ କାନ ଶୁଖି ଶୁଖା ଯାଇକିନା ଏଁଖ୍ ଲାଲ୍ ହେଇଯାଇଥିଲା। ଆର୍ ଇଆଡ଼େ ଆମର୍ ମାମିନା ଦେଖ, ତାର୍ ମୋବାଇଲରେ ଗେମ୍ ଖେଲୁଛେ ହେଲା। ମୁଇଁ ଇଟା ଭିଡିଓ ବନଉଥିଲି ଯେ ହସୁଥିଲା। ତ ମମିକେ ଦେଖାମି, ଦେଖୁତା କାଣା କରୁଛୁ ବୋଲୁଥିଲି ଯେ ଇଟା ଦେଖୁଥିଲା କି ଗେମ୍ ଖେଲୁଛେ, ବବଲ୍ସ ଗେମ୍ କହୁଥିଲା ବେଲେ ଇଟା ମୁଇଁ ତାର୍ ଭିଡିଓ ବନଉଛେ। ଆଉ ମୋର୍ ମୁଡ୍ ଆଜି କିନି ବହୁତ ପେନ୍ ହେଲା, କେଁ ଯେ କି ବେଲେ କିନି ଖରା ଏତ୍କି ଏଜ୍ ବଢ଼ିଗଲା ଯେ ନାଇଁ କହନ, କ୍ଲାସରୁମ୍ ମାନଙ୍କୁ ବସି ହିଁ ନାଇଁ ହଉଥାଇ, ପୁରା ବହୁତ ଗରମ ଲାଗୁଥିଲା। ତାର୍ ସାଙ୍ଗେ ଫେର୍ ଲାଇନ୍ ପଲେଇ ବେଲେ କିନି ଆଉ ଟିକେ ଖରାପ ଲାଗେ। ତ ଇଟା ମୁଇଁ ଘର୍ ଫିରୁଛେଁ, ତ ଇଟା ମାମି ପଛାଡୁ ଭିଡିଓ ବନେଇଥିଲା, ତ ସେଟା ମୁଇଁ ଇଥିରେ ଏଡ୍ କରୁଛେଁ। ସୋ ଗାଇସ୍, ମତେ ଭଲ୍ ନାଇଁ ଲାଗବାର୍ ଆରୁ ଇ କୁକୁର ଯେ ଗାଡ଼ି ଚଲାବାର୍ ନାଁ ନାଇଁ ନେବାର୍। ଏକଲା ଗାଡ଼ି ଚଲଉଛେ, ମୁଡ୍ କାଞ୍ଚି ହେଇଗଲାନ। ଇଟା ଯାଉଛୁ ଆମେ ଘର୍। ଫିଲହାଲ ଟାଇମ୍ କେତେ ହେଲାନ ଦେଖ ରେ ମାମିନା। 3:34। 3:34 ହେଲାନ, 4 ବଜିକା ପହଞ୍ଚିଛୁ, 4 ନାଇଁ ତ 4:05, 10 ଆଡ଼େ ପହଞ୍ଚିଛୁ ଘରକେ। ଆଉ ବେଶୀ କିଛି ନାଇଁ କହେ, ବାଟେ ଘାଟେ ଜହ ଲୋକ୍ ଆନା ଜାନା ହଉଛନ୍, ଯଦି କିଏ ଦେଖି ପକାଲା ବେଲେ ଘରର ଲୁକେ ହାନବେ ମତେ। हवा के झोंके आज मौसमों से रूठ गए, गुलों की सोच। ଦେଖୁଛ ତ ଗାନା, ଇଟା ମାମି ଫାଇଦା ଉଠଉଛେ, ମାନେ ମୁଇଁ ଗାନା ଗାଉଥିଲି ଯେ ତାପରେ ମୋର୍ ମୋବାଇଲ ଧରିଥିଲା ତ ସେ ଭିଡିଓ ବନଉଥିଲା। ତ ଗାନା ତ ନାଇଁ ଆସେ, ବାକି ଯେତେ ଜାନିଛେ ଟିକେ ଗୁନଗୁନେଇ ପକାସି। ଆଉ ତମେ ମାନେ ଭାବୁଥିବ କି ଘାଏ ଘାଏ ମୋର୍ ଭଏସ୍ କେନ୍ତା ଚେଞ୍ଜ ହେଇଯାଉଛେ ବୋଲିକରି। ଇତାର୍ ଆଗରୁ ଯେନ୍ ମୁଇଁ ଭଏସ୍ ଓଭର୍ କରୁଥିଲି, ସେତେବେଲେ ଶୁଇକିନା ଭଏସ୍ ଓଭର୍ କରୁଥିଲି, ଆଉ ଇହାଦେ ବସିକିନା, ସେଥିର୍ଲାଗି ଭଏସ୍ ଟିକେ ଚେଞ୍ଜ ଲାଗୁଥିବା। ତ ଫିଲହାଲ ମୁଇଁ ଇଟା ପୁରା ଅଥା ବିଥା ହେଇକିନା ପୁରା ଆସ୍ଲି ଘର୍। ଆଉ ମୋର୍ କ୍ୱାର୍ଟର ସାମାନ ପତର୍ ଦେଖିକରି ତମକୁ ବି ଟିକେ ଅଜିବ୍ ଲାଗୁଥିବା। ମୁଇଁ ଇଟା ପକେଇଛେଁ, କାଁ କରି ବେଲେ ଇହାଦେ ଟାଇମ୍ ନାଇଁ ହେବାର୍ ସବୁ କିଛିକେ ସଫା କରବାର୍ ଲାଗି, ଆର୍ ରବିବାର୍ ଦିନେ ସଫା କରମି ବୋଲିକିରି ଭାବୁଥିଲି ସବୁ କିଛି। ବାକି କାଁ କର୍ମା, ଟାଇମ୍ ନାଇଁ ହେଲା, ଉସ୍ତାନ ନାଇଁ ହେଲା ଯେ ସଫା କରି ନାଇଁ ପାରଲି। ତାର୍ ପରେ ମୁଇଁ ଡ୍ରେସ୍ ଚେଞ୍ଜ କଲି, ଆରୁ ମୋର୍ ମା ଆନିଥିଲେ ରସବରା ମୋର୍ ଲାଗି। ତ ଇଟା ମୁଇଁ ଖାଉଛେଁ, ଆର୍ ମୋର୍ ମୁଡ୍ ନା ବହୁତ ପେନ୍ ହେଲା ଯେ କିନି ମୁଡ଼େ ଫେର୍ ନବରତ୍ନ ଆଉ ତେଲ୍ ଟିକେ ଦେଲି ଆଉ ଶୁଇ ପଡ଼ଲି ଘଣ୍ଟେ 2 ଘଣ୍ଟା ତକ୍। ତ 6:30କେ ମୁଇଁ ଯେତେବେଲେ ଉଠିଲି, 6:30, 7 ବାଜି ଯାଇଥିଲାନ ଇଟା, ତ ଅନ୍ଧାର୍ ବି ହେଇଯାଇଥିଲାନ। ତ ମା ଇଟା ଉପରୁ କିନି କପଡ଼ା ଲତା ସବୁ ଆନିଥିଲେ, ତ ନାଇଁ ଚଉତିଥାଇ, ତ ଭାବଲି କି ସବୁକେ ଚଉତି ଦେସି ବୋଲିକରି। ଆଉ ବହୁତ ଦିନ ପରେ ଇଟା ଖରା କଲା ବେଲେ କିନି ମା ସବୁ ଯେତେ ମାନେ କପଡ଼ା ଲତା ଥିଲା, ସବୁକେ ଇଟା କାଚିଥିଲେ, ତ ମୁଇଁ ଇଟା ଆନିକିନା ସବୁକେ ଚଉତି ଚଉତି ଥୁଉଛେଁ।